ଆଜି ବେଲାକେ ଆମେ ଗୁଟେ ଚିକେନ ଦୁକାନକେ ଯାଇକରି ଚିକେନ ଆନି ପକାସୁଁ। ଆଚ୍ଛା। ଆର୍ ପିଆଜ ଫିଆଜ କାଟି କରି ଆମେ ଚିକେନ ରାନ୍ଧବାରଟା ଷ୍ଟାର୍ଟ କରିଦେସୁଁ। କାଏଁ ଯେ କି ଆମେ ବହୁତ ଦିନ ହେଲାନୁ ନିଜେ ଚିକେନ ରାନ୍ଧି କରି ନି ଖାଇତେ ତେଲ୍ ବେଲେ, ହେଥିର୍ ଲାଗି ଆଜି ଟିକେ ବନାସୁଁ ବେନୁ ଆରୁ ରାନ୍ଧୁଥିସୁଁ। ତାରପରେ ରାନ୍ଧି ବାଢ଼ି ସାରଲା ପରେ ଆମେ ବସି କରି ଖାଇ ଖୁଆ ଦେସୁଁ। ଆଉ ସନ୍ଧ୍ୟା ହେସି ଯେନ୍ତା ଆମେ ସୋର୍ ପାଏସୁଁ ଯେ ଆମର୍ ବଲାଙ୍ଗୀରରେ ଲୋକ ମହୋତ୍ସବ ଚାଲୁଛେ ବୋଲି। ହେଲେ ଆର୍ କାଣା, ଝୁଲବୋ ଆରୁ ମୁଇଁ ରେଡି ହେଇକରି ବାହାରି ଯାଏସୁଁ ଲୋକ ମହୋତ୍ସବ ଦେଖି ଯିବାର୍ ଲାଗି। ଆଉ ଆମର୍ ହଷ୍ଟେଲର ବାକି ପିଲାମାନେ ବି ଆମର୍ ସାଙ୍ଗେ ଯିବାର୍ ଲାଗି ବାହାରି ପଡସନ୍। ଆର୍ ଇମନକେ ଟିକେ ଦେଖ ତ ରେ, ଇଆଡ଼େ ମହୋତ୍ସବ ଦେଖି ଯାଉଁ ରେ ବୋଇଲା ବେଲେ କେନ୍ତା କେନ୍ତା ହଉଛନ୍ ଯେ ଇଟା। Oh my God, Chapri! Can I get your number, please? ଏନ୍ତା ମଜାକ କରି କରି କେତେବେଲେ ଆମେ ଲୋକ ମହୋତ୍ସବ ଦେଖବାର୍ ଲାଗି ପଲେଇ ଆସୁଁ ଯେ ଆମେ ବି ସୋର୍ ନି ପାଉଁ। ଇନକେ ଆସଲା ପରେ ଆମେ ଟିକେ ଷ୍ଟେଜ ପ୍ରୋଗ୍ରାମ ମାନେ ଦେଖିଦେସୁଁ। ଆର୍ ଇନକେ ତ ରେ ବୁଆ ଆମର୍ ବାକି ହଷ୍ଟେଲର ପିଲାମାନେ ବି ସବୁ ପଲେଇ ଆସିଥିଲେ ଯେ ଦେଖ ତ ଇଟା। ହଏ ହୋ, ହେନ୍ତା କହେଲେ ହେଲେ ହେବା କେଁ? ଲୋକ ମହୋତ୍ସବଟେ ହଉଛେ ଆରୁ ଦେଖି ହେଲେ ନି ଆସବେ କେଁ କହ ତ? ବାଇଗନ୍।